ନମସ୍କାର। ଆଜି ଆମେ କୋଶଲି କବି ଆଶୁତୋଷ ଠାକୁର ଆଜ୍ଞାକେ ଆମେ ପାଇଛୁଁ। ଆମେ ତାକର୍ ଯେନ୍ କବି ମାନକର୍ ଯେନ୍ ଭାବନା ଅଛେ, ଆଜି ଯେନ୍ ପାକିସ୍ତାନ ଯେନ୍ କାଣ୍ଡ କରିଛେ, ସେ ଉପରେ କବିର୍ ମନ୍ କାଣା କହୁଛେ, ଆମେ ଆଜି ଜାନମା କବି ଆଶୁତୋଷ ଠାକୁର ସଙ୍ଗେ। ଆଶୁତୋଷ ଆଜ୍ଞା, ନମସ୍କାର। କବିର୍ ଭାବନା ତ ବହୁତ କିଛି ଆଏ, ଦୁଃଖରେ ବି ଭାବନା, ସୁଖରେ ବି ଭାବନା ଅଛେ। ଇ ଦୁଃଖ ସମୟାଥି ଆପଣଙ୍କର ମନେ ଭାବନାଟା କାଣା ଅଛେ, ସେ ଉପରେ ଯଦି କିଛି ଲେଖିଛନ୍ ବେଲେ ଆମେ କହୁନ୍। ସମକୁ ଜୁହାର। ପହଲା ତ ଇ ଅନମନସିଆ କାଣ୍ଡକେ ନେଇକରି ଘୋର ବିରୋଧ ଅଛେ ମନ ଭିତରୁ ଆମର୍। ମନ ତ ବହୁତ ଦୁଃଖ ଅଛେ। ମୁଇଁ ତ ମା ସମଲେଇ ପାଟଣେଶ୍ୱରୀକେ ଗୁହାରି କରମି ଯେ ତାକର୍ ପରିବାରକେ ବଫୁ ଦଉନ୍, ସେଥିର୍ଲାଗି ଗୁହାରି କରମି। ଦେଖୁନ୍, ପାକିସ୍ତାନ ତ ଆଗରୁ ବି ଏନ୍ତା ହିନମନିଆ କାମ୍ ମାନେ କରତେ ଯାଉଛେ। ଆଉ ତାର୍ ଲାଗି ପଦେ ତ ଏବେ ଯେନ୍ ଟ୍ରେଣ୍ଡରେ ଚାଲିଛେ, ଛି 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 ରେ ଗୀତ ଷ୍ଟାଇଲରେ ଗୁଟେ ଆମେ ପାକିସ୍ତାନକେ ପଦେ ଶୁନାମା। ଛି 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 ରେ ପାକିସ୍ତାନ, ଛି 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 ରେ ପାକିସ୍ତାନ, ତୁଇ ଓ ବଡ଼େ ହିନମାନ, ତୁଇ ଓ ବଡ଼େ ହିନମାନ। ମନୁଷ୍ ଜନମ୍ ପାଇକରି କେନ୍ତା କଲୁ କାମ୍, ମନୁଷ୍ ଜନମ୍ ପାଇକରି କେନ୍ତା କଲୁ କାମ୍। ଛି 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 ରେ ପାକିସ୍ତାନ, ଛି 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 ରେ ପାକିସ୍ତାନ। ଶୁଇଲା ବାଘକେ ଉଠେଇ ଦେଲୁ ଏତକର୍ ଦେଖ ତୁଇ, ଶୁଇଲା ବାଘକେ ଉଠେଇ ଦେଲୁ ଏତକର୍ ଦେଖ ତୁଇ। ସରଗ ମରଦ ପାତାଲ କେନେ ଲୁକବୁ ଲୁକ। ଭାରତ ସେନା ଖୁଜି ନୁରି କରି ମାଟି ଦେବା ମିଶେଇ, ଭାରତ ସେନା ଖୁଜି ନୁରି କରି ମାଟି ଦେବା ମିଶେଇ। ଛି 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 ରେ ପାକିସ୍ତାନ, ତୁଇ ଓ ବଡ଼େ ହିନମାନ। ଛି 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 ରେ ପାକିସ୍ତାନ, ତୁଇ ଓ ବଡ଼େ ହିନମାନ। ଆରେ କାଣା କହେମି ତୋର୍ ବାବଦକେ, ସବୁ ତ କଲା ରଙ୍ଗ। କାଣା କହେମି ତୋର୍ ବାବଦକେ, ସବୁ ତ କଲା ରଙ୍ଗ। ଆରେ ଦିନ ଦାହାଡ଼େ ଜଣା ପଡ଼ଲା ନ ତୋର୍ ରଙ୍ଗ ଢଙ୍ଗ। ଦିନ ଦାହାଡ଼େ ଜଣା ପଡ଼ଲା ନ ତୋର୍ ରଙ୍ଗ ଢଙ୍ଗ। ସମିଆ ଆଏବା ଦେଖବା ଦୁନିଆ, ଆରେ ମିଶି ଯିବୁ ତୁଇ ମାଟି। ସମିଆ ଆଏବା ଦେଖବା ଦୁନିଆ, ମିଶି ଯିବୁ ତୁଇ ମାଟି। ଆରେ ବେଲ୍ ଥାଉଁ ଦଉଁ ସୁଧରି ଯା, ନାହେଲେ ଯିବୁ ଧୁଏଲ୍ ଚାଟି, ନାହେଲେ ଯିବୁ ଧୁଏଲ୍ ଚାଟି। କବି ମାନକର୍ ମନ୍ ତ ନି ମାନେ, ଏନ୍ତା ଅନେକ, ତାକର୍ ଭିତରେ ହୁରୁତ୍ କାନ୍ଦୁଥିଲେ ବି ଗୁଟେ କବିତା ସେମାନେ ପରସି ଦେସନ୍। କବିତା ମାଧ୍ୟମରେ ଅନେକ ଲୋକକେ ଆର୍ ଇ ସମାଜକେ ସଜାବାର୍ ଲାଗି ଗୁଟେ କବି ସବୁବେଲେ ପ୍ରସ୍ତୁତ ଥିସି। ଆର୍ ଆପଣଙ୍କର ବହି ମାଧ୍ୟମ ଏପିସୋଡରେ ଆପଣ ବହି ମାଧ୍ୟମରେ କହିଥିଲେ, ଆର୍ ସେଟା ବି ଆମେ ଜାନ୍ନା। ଇହାଦେ ବହି ଆପଣଙ୍କୁ ପାଇବେ କେନ୍ତା କରି? ସମକୁ ଜୁହାର। ପରିଚୟ ତ ଆପଣମାନେ ଟିକେ ରହିଛେ, ସବେ ଜାନିଛନ୍। ନାଁ ଆଶୁତୋଷ ଠାକୁର, ଗାଁ ମଣ୍ଡଲ। ଦେଖ ଦୁନିଆର କବିତା ସଂକଲନ, ଇଟା ଅବଗା କୋଶଲି କବିତା ଏଥି 148ଟା ଗୁଟା ଗୁଟା ଅଛେ। ହଁ, ହଁ। ଯେକୌଣସି ପାଠକ, ଦର୍ଶକ କି ଶୁଭେଚ୍ଛୁ ଯଦି ବହି ପାଇବାର୍ ଲାଗି ଆପଣଙ୍କର କିଛି ପାଇବାର୍ ଅଛେ କି ବହି କେନ୍ତା ଡାଇରେକ୍ଟ ପାଇପାରବେ, ତାର୍ ଲାଗି ମୋର୍ ମୋବାଇଲ ନମ୍ବରରେ କଣ୍ଟାକ୍ଟ କରବେ କିମ୍ବା ସାଗର ବୁକ୍ ଷ୍ଟୋର ବେଲପଡ଼ାରେ ଯାଇକରି ଯୋଗାଯୋଗ କରିପାରବେ। ଯେନ୍ ବନ୍ଧୁମାନେ ବି ଦେଖ ଦୁନିଆର ଚଲନ ପଢ଼ବାର୍ ଲାଗି ଚାହୁଁଛନ୍ କି ତାର୍ ବାବଦ କିଛି ଜାଣବାର୍ ଲାଗି ଚାହୁଁଛନ୍, ଡାଇରେକ୍ଟ ମୋର୍ ମୋବାଇଲ ନମ୍ବରରେ ଯୋଗାଯୋଗ କଲେ ବି ହେବା। ତ ସବୁ କବି କଳାକାର ମାନଙ୍କର ଗୁଟେ ଜିନିଷ୍ ତ ଥିସି, ମନର କଥାକେ କେନ୍ତା କରି କବିତା ଧାରେ ପରସିବା। ହଁ, ହଁ। ତ ଇଟା ଗୁଟେ ଆତ୍ମସନ୍ତୁଷ୍ଟି ମିଲବାର୍ ସଙ୍ଗେ ସଙ୍ଗେ, ମନ ଭିତରେ ଯେନ୍ ଜିନିଷ୍ ମାନେ ଥିସି, ସେଟା ଲୋକମାନଙ୍କର ନିକେ ପହଞ୍ଚେଇ ହେସି। ପବନକେ ଯେନ୍ତା କିହେ ଅଟକେଇ ନି ପାରନ୍, ହେନ୍ତା ଭାବନାକେ ବି କିହେ ଏନ୍ତା ଅଟକେଇ ନି ପାରନ୍। ତ ସରଗ ମରଦ ପାତାଲ ଯେନ୍କେ ଗଲେ ବି ମନ ଭିତରେ ଯେନ୍ଟା ଅଛେ, ସେଟା ଆମେ କହେମା। ଇଟା ପୁରା ଟୋଟାଲ କୋଶଲି କବିତା ଅଛେ କି ଅନ୍ୟ ଭାଷାରେ ବି ଅଛେ? ନାଇଁ, ଇଟା ଅବଗା କୋଶଲି କବିତା ଏଥିରେ 148ଟା ଅଛେ। ଆମର୍ କୋଶଲ ବାହିର, ତିହାର ବାହାର, ନାଟ, ଡଣ୍, ପାଲା, ଦାସକାଠି ଠାନୁ ଆରମ୍ଭ କରିକିରି ଯେତେ ଯାନି ଯାତ୍ରା, ତିହାର ପରବ ହଉଛେ, ତାର୍ ଉପରେ ଏଥି କବିତା ମାନେ ମୁଇଁ ଚେଷ୍ଟା କରିଛେଁ। ପାଲା ତ ଆମରଟା ନି। ପାଲା ବି ଆମର୍ ଅଞ୍ଚଳରେ ଚାଲିଛେ ଇହାଦେ, ଯେନ୍ଟା କି ଦେଖୁନ୍ କୋଶଲିରେ ବି ପାଲା ଆରମ୍ଭ କଲେନ, କି ଆମର୍ ରାମଲୀଳା ହଉ, କି ଡଣ୍ ହଉ, ଇଟା ମାନେ ସବୁ ଆମର୍ ଅଞ୍ଚଳରେ ଦିନୁ ଦିନକେ ବାହାକ ବି ହଉ ଚାଲିଛେ। ହଁ, ହଁ। ତ ଆମର୍ ଗୁଟେ ଇଟା ନୂଆ ଚେଷ୍ଟାଟେ ଇଟା ମୁଇଁ ଭାବିଥିନି ମନ ଭିତରେ। ଆପଣଙ୍କର ମାଧ୍ୟମରେ ମୁଇଁ କବି ଆର୍ କଳାକାରକେ ମୁଇଁ ବୋଇଲେ ଖାଲି ଗୁଟେ ନିବେଦନ କରମି ଯେ ଇ ଯେନ୍ ଅନେକ ଯେ ନାଟକ ମାଧ୍ୟମରେ ହଉ କି ଆର୍ ମାଧ୍ୟମରେ ହଉ, ଆମର୍ ଅଞ୍ଚଳକେ ଓଡ଼ିଆକରଣ କରବାର୍ ଲାଗି ଇମାନେ ଗୁଟେ ଷଡ଼ଯନ୍ତ୍ର କରିକରି ନାଟକରେ ମାଧ୍ୟମ ହେଉ କି ଦାସକାଠିଆ ମାଧ୍ୟମରେ କି ପାଲା ମାଧ୍ୟମରେ ଆମେ ଇହାଦେ କବିମାନଙ୍କର ଗୁଟେ ଇଟା କର୍ତ୍ତବ୍ୟ ବନୁଛେ ଯେ ସେଇ ନାଟମାନେ, ଆରେ ସେଇ ଓଡ଼ିଆ ଭାଷାରେ ଅଛି, ସେଇ ଭାଷାରଟା ଆମର ଭାଷାରେ କରି ହେବା କେଁ? ନିହାତି ହେବା। ବେଲେ ଶୁନିଥିନି ଯେହେତୁ ଆପଣ ଯାତ୍ରାରେ ବି ଯେନ୍ ମାନେ ଯେ ରୋଲ କରୁଥିଲେ, ଆପଣଙ୍କର ଲେଖାରେ ବି କରିଛନ୍ ବୋଲିକରି ମୁଇଁ ଶୁନିଛେଁ। ସେଟା ହୁନ୍ ବେଲେ କେନ୍ତା ମାଧ୍ୟମରେ ସେଟା ତାମାନେ ସବୁକେ ପହୁଞ୍ଚେଇ ହେବା ଆର୍ ସବୁ କୋଶଲି ଭାଷାରେ ହେଇପାରବା? ପହଲା ତ ଧନୁଯାତ୍ରା ଆୟୋଜନ କମିଟିକେ ଭାବ ସର ସର ମୁଡ଼ିଆ ମାରମି ମୁଇଁ କବି ଆଶୁତୋଷ ଠାକୁର, ଯେ ଭୁବନେଶ୍ୱର ପ୍ରଧାନ, ଯେ କି ପୁରଖା ଗୁରୁ ହେବେ ଆମର। ତାକର ସାଙ୍ଗେ ବି ବହୁତ ମଞ୍ଚରେ ଆମେ ଭେଟ ପଡ଼ିଛୁଁ। ବହୁତ ପୁରଖା, ତାକର ଠାନେ ବହୁତ ନଲେଜ ଅଛି, ବହୁତ ଜିନିଷ ଆମେ ଜାନି ପାରସୁଁ। ତ ବହୁତ ଚେଷ୍ଟା କରିଥିଲେ ଏଥର କୋଶଲି ସଂଳାପ ମାନେ ଦେବାର ଲାଗି, ବାଚକ ଯେନ୍ଟା ବୋଲୁଛୁଁ। ଆରୁ ଆମେ ଯେହେତୁ ସବୁ ବିଭାଗରେ ଲେଖବାର ଆରମ୍ଭ କରିଛୁଁ, ରଚନୁ ବଡ଼କା କବିତା ମାନେ, ଛୋଟ ଛୋଟ ଗୀତି କବିତା ଠାନୁ ଆରମ୍ଭ କରି ନାଟ, ଦଣ୍ଡ, ପାଲା, ଅନେକ ଜିନିଷକେ ଆମେ କୋଶଲିରେ ଇହାଦେ ଲେଖୁଛୁଁ। ତ ଆମର ମଣ୍ଡଲ ହାଇସ୍କୁଲର ଗୋଲ୍ଡେନ ଜୁବଲି ବେଲକେ ଗୁଟେ ମୁଇଁ ନାଟକ ଛୁଆଟା ଲେଖିଥିନି, ଆମେ ତ ଗଅଁଲିଆ ବୋଲି। ହଁ, ହଁ, ହଁ। ସେଟା ଇନେ ମଞ୍ଚରେ ବହୁତ ଲୋକ ପ୍ରଶଂସା ବି କରିଥିଲେ। ସେଥି ମୋର୍ ନିଜର ରୋଲ ବି ଥିଲା। ଗାଁ ଗହଲିର କଥାବାର୍ତ୍ତା ନେଇକିରି ସେଥିରେ ଦିଆହେଇଛେ। ତ ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା ବହୁତଟେ ଆଜ୍ଞା ମାନେ ଯେନ୍ ମାନେ ଇହାଦେ କଂସ ଭୂମିକାରେ ବାହାରୁଛନ୍, ହଁ। ଇ ସଂଳାପ ମାନଙ୍କୁ ସେମାନେ ପ୍ରିପେୟାର କରିକିରି ପୁରା ପ୍ରସ୍ତୁତ ଅଛନ୍, ଆଗକେ ସେମାନେ କହିପାରବେ। ବେଲେ ଛୋଟିଆ ଯେନ୍ ଆପଣ ସଂଳାପଟେ ଦେଇଥିଲେ, ସେ ଉପରେ ଛୋଟିଆ ଗୁଟେ ସଂଳାପ ଉପରେ ଆପଣ କିଛି ସୋର ଅଛେ ବେଲେ ସେଟା କହିବେ। ଯେନ୍ ଦିନୁ ହେଲା ଲଟା ଚତରା, ଲୋକ୍ ଜାନଲେ ହେବା ବୋଲିକିରି ବରଗଡ଼ର ଧନୁଯାତ୍ରା, କୃଷ୍ଣ ସୁଦାମାକେ କଂସ ମାମୁଁ ଦେଇଛେ ଡାକରା, ଇଟା ହଉଛେ କପଟ ଯାତ୍ରା। କୃଷ୍ଣ ସୁଦାମା ସବୁ ଜାନିଥିଲେ, ତବ୍ ବି ସେନକେ ପହୁଞ୍ଚି ଗଲେ, ଆରୁ ସଂସାରର ହିତେ, ଜଗତର ହିତେ, ହରି କେନ୍ ଯୁଗେ କେନ୍ ରୂପ ଧରିକିରି ଆଏସି, ତାର୍ ଲୀଳା ଖେଲା ନେଇ ଗମି ହୁଏ, ସବୁ ସଂସାର ଦେଖୁଥିସି, ସବୁ ସଂସାର ଦେଖୁଥିସି। ଏନ୍ତା ଅଛେ, ଇଟା ତ ହଠାତ୍ ପଚରେଇଛନ୍। ଆଗକେ ଯେନ୍ଟା ରେଡି ଅଛେ, ସେଟା ମାନେ ଆମେ କହିପାରମା। କି କୌଣସି ଆଜ୍ଞା ଯଦି ଇ ଉପରେ ଆମର ସାଙ୍ଗେ ଆଲୋଚନା କରବେ ବେଲେ, ତାକର ସାଙ୍ଗେ ଇ ଉପରେ ଆମେ ପୁରା ପିଓର କୋଶଲିରେ କେନ୍ତା କରି ଲେଖିକିରି ତାକର ନିକେ ପହୁଞ୍ଚାମୁ, ସେଟା ବି ଚେଷ୍ଟା କରମୁ। ଆମର ଧନୁଯାତ୍ରା ବହୁତ ଲୋକ କହେସନ୍ ଯେ ଇଥର ତାମାନେ ନେକ୍ସଟ ଇୟରରେ ଗୁଟେ ବହୁତ ବଡ଼ ଆନ୍ଦୋଳନ କରିଥିଲେ ଆମର ଭାଇମାନେ, ଯେ କି ଆମର ଭାଷାରେ, କୋଶଲି ଭାଷାରେ କି ଅବଗି ସମ୍ବଲପୁରୀ ଭାଷାରେ ହଉ ବୋଲିକିରି। ସେଟା ପ୍ରଶାସନ ତ ଓଡ଼ିଆ ପ୍ରଚାର କରବାର୍ ଲାଗି ସେଟା ନାଇଁ କରବାର୍। ତାର୍ ଅନୁରୂପ କିମ୍ବା ତାର୍ ଆମେ ଯେନ୍ ଦେଖୁଛୁଁ ଯେ ଆମର୍ ତାମାନେ ନୂଆପଡ଼ା ଡିଷ୍ଟ୍ରିକ୍ଟରେ ଗୁଟେ ଅବଗି କୋଶଲି ଭାଷାରେ ଏକା ହଉଛେ, କେନ୍ତା ସୁନ୍ଦର ଲାଗୁଛେ। ବହୁତ ବଢ଼ିଆ। ବହୁତ ବଢ଼ିଆ। ସେଥିରେ ବି ଆପଣ ଯାଏସନ୍, ସେନକେ ଯାଇକିରି କେନ୍ତା ଲାଗ୍ସି ଆପଣକେ? ଦେଖୁନ୍, କୋଶଲି ସାଂସ୍କୃତିକ ମହୋତ୍ସବ ଯେନ୍ଟା ନୂଆପଡ଼ାରେ ହେସି, ତାର ଆଗରୁ ସେନେ ମୂଲ କରିଥିଲେ କୋଶଲି ଧନୁଯାତ୍ରା। ପହଲା ତ ଶୁନିକରି ଯେତ୍କି ଗହକି ଲାଗଲା ଯେ କହିଲେ ନି ସରେ। ଆର୍ ସେନକେ ଯେତେବେଲେ ଆମେ ପହଞ୍ଚିଥିନୁ, ବହୁତ ଗହକି ହେଇଥିଲେ ସେମାନେ, ତାକର ଠାନୁ ବହୁତ ଜିନିଷ ଜାନି ପାରନୁ। ତ ଆମର ଇନେ ଯେନ୍ କଳାକାର ମାନେ ଅଛନ୍, ସେମାନେ ଯେନ୍ ଗାଁରେ ବି ହଉନ୍, କବି କଳାକାର ମାନଙ୍କର ଗୁଟେ ମହତ୍ ଗୁଣ ଥିସି ଯେ ଭଲ୍ ଜିନିଷ ଯେନେ ବି ଜାନମା ଆମେ ଶିଖମା। ଗୁରୁ ସେମାନେ ସେଦିନର ଲାଗି। ତ ବହୁତ ବଢ଼ିଆ କୋଶଲିରେ ଏକା ଟୋଟାଲ ଇନେ ସବୁ କରାହେଇଥିଲା। କୋଶଲି ଭାଷା ସୁରକ୍ଷା ସମିତି ସେନେ ଅଛନ୍ ଯେନ୍ଟା, ସେମାନେ ପିଓରଲି କୋଶଲି କବି କଳାକାର ମାନଙ୍କର ସାଙ୍ଗେ ତାଙ୍କର ଆଟାଚମେଣ୍ଟଟା ବହୁତ ରହିସି। ମୁଇଁ ବଲାଙ୍ଗୀର ଜିଲ୍ଲା ମଣ୍ଡଳ ଗାଁର ହେଲେ ବି ପଶ୍ଚିମ ଓଡ଼ିଶାର ଯେତେ ମଞ୍ଚ ଅଛେ ସମସ୍ତଙ୍କର ସାଙ୍ଗେ ଆମର ସମ୍ପର୍କଟା ଗହିର ଅଛେ। ଯିଏ ଯେନୁ ଖବର ବାର୍ତ୍ତା ଆଇଲେ କି ଯାର ସାଙ୍ଗେ ଭେଟଘାଟ କଲେ ବି କୋଶଲିରେ ଆମେ କଥାବାର୍ତ୍ତା ହେଇକରି ଆଲୋଚନା କରୁଛୁ। ତ କବି କଳାକାର ମାନେ ଆମେ ବିନତି ଖାଲି କରିପାରମା ସବକୁ, ଗୁହାରି କରିପାରମା ଯେ କହମା କୋଶଲି, ଲେଖମା କୋଶଲି, କାହାର ଭୁଲେ ପଡ଼ି ନେଇ ଯାଇ ଫୁସଲି, ନେଇ ଯାଇ ଫୁସଲି। ପାରୁ ପର୍ଯ୍ୟନ୍ତ ଚେଷ୍ଟା କର୍ମା ଯେ ଆମର ମା ମାଟିର ଭାଷା, ଯେନ୍ତା କି ଛୁଆ ଜନମ ହେଲା ଠାନୁ କେଁ କାଁ ଠାନୁ ଆରମ୍ଭ କରିକିରି କ ଖ ତକ୍ ଆମେ ଯେନ୍ ଶିଖିଛୁଁ, ମା ମାଟିର ଭାଷାକେ ଆମେ ଆବରିମା। ଆରୁ କୋଶଲ ବାହିର ଯେତେ ତିହାର ପରବ ଯାନି ଯାତ୍ରା ହଉ, ସେତି କୋଶଲିରେ ପଦେ ଅଧେ କହମା, କୋଶଲିକେ ଆଗକେ ବଢ଼ାମା ବୋଲିକିରି ଆଶା ଆରୁ ବିଶ୍ୱାସ। ଆରୁ ଆମେ ଆପଣକେ ବହୁତ ମଞ୍ଚରେ ଦେଖିଛୁଁ, ଇଭିନ୍ ପୂର୍ବ ଓଡ଼ିଶାରେ ବି ଆପଣ ପୁରସ୍କାର ପାଇଲେନ ବୋଧେ। ବେଲେ ଆମେ ସେନର୍ ଅନୁଭୂତିଟା କାଣା, ଆମର୍ ଭାଷାଭାଷୀ ଯେନ୍ମାନେ ଲେଖୁଛନ୍, ସେମାନଙ୍କୁ ସେମାନେ କେନ୍ତା ଟ୍ରିଟ୍ କରସନ୍, ସେ ଉପରେ ଆପଣ ଟିକେ କହୁନ୍। ଆମେ କଟକ ଯାଇଥିନୁ, ଲାଗି ଲାଗି 2-3 ବର୍ଷ ଯାଇଥିନୁ କଟକରେ। ସେନେ ଆମେ ଯେତେ ବଲାଙ୍ଗୀରରୁ ଯେତେ ଯାଇଥିନୁ, କୋଶଲି କବିତା ଏକା ଆମେ ସେନେ ମଞ୍ଚରେ ଶୁନେଇଥିଲୁ। ତ ସେ ବେଲକେ ତ ମୁଇଁ ନି ଜାନିଥାଇ ଯେ କବିତା ମାନେ ଏନ୍ତା ରେଡି କରି ନେଇଛନ୍ ଆରୁ ସମସ୍ତେ କାଗଜ ଥି ଲେଖିକରି ଧରିଛନ୍ ବୋଲିକିରି। ହଁ। ତ ମୁଇଁ ଗୁଟେ ସେନେ ମୋର୍ ମନେ ଗୁଟେ ଭାବନି ଯେ ମୋର୍ ମନେ ଯାହା ଆଏବା ତାହା କହେମି ବୋଲିକିରି। ତ ସେନେ ଯେତେବେଲକେ ମୋର୍ ମଜାନକେ ଯେତେବେଲେ ମତେ ଡାକଲେ, ମୋର୍ ନାଁ ଆଏଲା, ସେନେ ମୁଇଁ କହିଥିନି ଯେ ବଲାଙ୍ଗୀର ଜିଲ୍ଲା ବେଲପଡ଼ା ବ୍ଲକ ମଣ୍ଡଲ ମୋର୍ ଗାଁ, ଉପରବାଲାର ଆଶୀର୍ବାଦ ଥୁ ଆଶୁତୋଷ ବୋଲି ପାଇଛେଁ ନାଁ ବୋଲିକିରି ସେନେ ମୁଇଁ କହିଥିନି, ଆର୍ ମୋର୍ କବିତା ଶୁନେଇଥିନି ଯେ କବିର କଲମ ମଧୁର ଝରନ୍, କେଭେ ନାଇଁ ତାର ମରନ୍। କବିର କଲମ ମଧୁର ଝରନ୍, କେଭେ ନାଇଁ ତାର ମରନ୍। ସମାଜର ହିତେ ଦେଖୁଥିସି ସବୁଦିନ ନୂଆ ନୂଆ ସପନ, ସବୁଦିନ ନୂଆ ନୂଆ ସପନ। କଲମ ଧାର ବୋଲିକିରି କବିତା, କବିର କଲମ ଖଣାର ଧାର ଥୁ ବି ଆର୍ ଧାର, ସେତାର ଉପରେ କବିତା ସେନେ ଶୁନା ହେଇଥିଲା। ତ କବିତା ଥିଲା, କବିର କଲମ ମଧୁର ଝରନ୍, କେଭେ ନାଇଁ ତାର ମରନ୍, ସମାଜର ହିତେ ଦେଖୁଥିସି ସବୁଦିନ ନୂଆ ନୂଆ ସପନ। ଟୁଣର କଥାକେ ସିନେ ଚାପି ଦେବ, କଲମ କହେସି ସତ୍। ଟୁଣର କଥାକେ ସିନେ ଚାପି ଦେବ, କଲମ କହେସି ସତ୍। ଯିଏ ବି ଲେଖୁଛେ, ଯାହା ବି ଲେଖୁଛେ, ସମାଜକେ ଶିଖେନ୍ ପଥ୍, ସମାଜକେ ଶିଖେନ୍ ପଥ୍ ବୋଲିକିରି ମୁଇଁ ସେନେ କବିତା ଦେଇଥିନି। ତାଲି ବି ମିଲିଥିଲା, ଆଗ୍ରହ ବି ସଭେ କରିଥିଲେ, ଆରୁ ସମସ୍ତେ ବୁଝି ପାରଲେ, ଯେହେତୁ କଲମ ତ ସବକର୍ ଇହାଦେ ଗୁଟେ। ନାଇଁ, ଯେହେତୁ ସେମାନେ ବହୁତ ଲୋକ୍, ବହୁତ ଇଣ୍ଟେଲେକ୍ଚୁଆଲ ଲୋକ୍ ତ ନାଇଁ କହନ୍, କିନ୍ତୁ ବହୁତ ଲୋକ୍ କହେସନ୍ ଇଟା ଗୁଟେ ଭାଷା ନିସେ, କିମ୍ବା ଇଟା ଗୁଟେ ଓଡ଼ିଆର ଉପଭାଷା ବୋଲି କହେସନ୍, ସେ ଉପରେ ଆପଣ କାଣା? ଦେଖୁନ୍, ପୁଥି ପୁରାଣ ଇତିହାସ ଯେନ୍ଟା ବତଉଛେ, ଆମେ କୋଶଲ ମାଟିର ଛୁଆ ବୋଲିକିରି, ଦେଖୁନ୍, ଆମର୍ ରାମ ମହାପ୍ରଭୁ ଠାନୁ ଆରମ୍ଭ କରି, କୌଶଲ୍ୟାର ନାଁ ଠାନୁ ଆରମ୍ଭ କରି ସବୁ ଜିନିଷ୍ ପଢୁଛେ। ଆଗ ଆମର୍ ଯେତେବେଲେ ବାପ୍ ଅଜା ଦାଦା ମାନେ ପୁଥି ପୁରାଣ ପଢିଥିଲେ, ବହି ପଢିଥିଲେ, ତାକର୍ ମୁହଁନୁ, ତାକର୍ ଠାନୁ ଆମେ ଯେନ୍ଟା ଶୁନିଛୁଁ, ତ ଇ ଭାଷାର ଯେନ୍ଟା ତାର୍ ଯେତେ ମଧୁର ଅଛେ, ଯିଏ ଯେନେ ବି ଥାଉ, ଯେତେ ପଢିଥାଉ, ଛୋଟ୍ ହଉ, ବଡ ହଉ, ଇଟା ଏତ୍କି ତାମାନେ ସହଜିଆ ଆର୍ ଏତେ ତାମାନେ ମଧୁର ନିର୍ମଲ ଯେ ଏଥିରେ କିଛି ତାମାନେ ଶିଖା ଶୁଖି ନି ପଡେ। ଶୁନି ଶୁନି ବି ବହୁତ ଲୋକ୍ ଜାନିଯିବେ। ଆଗର୍ ଯେନ୍ତା ଗୁଟେ ଗୁଟେ କଲାକାର ମାନେ ଥିଲେ, ସେମାନେ ବିଲକୁଲ ନି ପଢି, ସ୍କୁଲ ଏକା ନି ଯାଇ। ସେମାନେ ଯେନ୍ ହିସାବେ ରାମାୟଣ, ମହାଭାରତ, ଆମର୍ ଇନର୍ ଯେତେ ରାମଲୀଳା, କୀଚକ ବଧ, ହାରାବତୀ ହରଣ ମାନଙ୍କୁ ଯେନ୍ ହିସାବେ ଗୀତ ବାଦ୍ୟ ମାନେ କରିଛନ୍, ଆମେ ଚାର୍ କ୍ଲାସ ପଢଲା ବେଲୁ ସେଟା ମାନେ ମଞ୍ଜ ମଞ୍ଜ କରି ଯାଇକରି ଦେଖୁଛୁଁ। ସେ ବେଲକେ ତ ଏନ୍ତା ଟିଭି ମୋବାଇଲ ଇଟା ମାନେ ନି ଥାଇ ଯେ ସେନେ ଏକା ରାତ୍ ଯାକ ସଭେ ବସିକରି ଦେଖବାର୍। ଏତେ ଆନନ୍ଦ ଲାଗେ ଆରୁ ମନକେ ଛୁଇଁ ଯାଏ, ସେଟାକେ ସୋର୍ କଲେ ଇହାଦେ ଫେର୍ ଛୋଟ ସମିଆ ଫିରି ଆଏ ଭଲିଆ ଲାଗ୍ସି। ହଁ। ହଉ ଆଜ୍ଞା, ଧନ୍ୟବାଦ। ଆପଣ ଆମକୁ ମହରଗର ସମିଆରୁ ଏତେ ଟାଇମ୍ ଦେଲେ, ଆମେ ଆପଣଙ୍କ ଘରକେ ଆସ୍ନୁ, କଥାବାର୍ତ୍ତାଟେ ହେନୁ, ଭଲ୍ ଲାଗଲା। ଆରୁ ଆଗକେ ବି ଆମେ ଆର୍ ଏପିସୋଡ ମାନେ ଏନ୍ତା ଆନମା, ଏନ୍ତା କବି, କୁଟୁମ୍, କଲାକାର, ଏନ୍ତା ଅନେକ ଯେନ୍ ଭାଷାରେ ଗବେଷଣା କରିଛନ୍, ସେମାନଙ୍କର ସଙ୍ଗେ ବି ଆମେ ଆଗକେ ଆମେ ଭେଟଘାଟ କରାମା। ଆରୁ ଯେହେତୁ ଗୁଟେ ପହେଲା ଏପିସୋଡଟେ ଆମେ ତିଆରି କରିଥିନା, ସେଟା ବଢ଼ିଆ ଯାଇଥିଲା। ସେକେଣ୍ଡ ଏପିସୋଡ ବି ଆପଣଙ୍କ ସଙ୍ଗେ ଆମେ କନା, ସେଥିର୍ଲାଗି ଆଜ୍ଞା ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଆରୁ ସବୁଦିନ ଆପଣଙ୍କର ଏନ୍ତା କଲମ ଚାଲୁଥାଉ, ଆରୁ ଆମେ ମା ମାଟିର ମୁକ୍ତି ଲାଗି ସବୁବେଲେ ଆପଣଙ୍କର ଗର୍ଜି କରି ଆପଣଙ୍କର କବିତା ଲେଖୁଥୁନ୍ ବୋଲିକରି ମୁଇଁ ଆରୁ ଆମର୍ ଟିମ୍ ସହିତ ଆମେ ମା ପାଟନେଶ୍ୱରୀ ଠାନେ ଆମେ ସବୁବେଲେ ଗୁହାରି କରୁଛୁଁ ଆଜ୍ଞା। ଧନ୍ୟବାଦ। ଜୟ କୋଶଲ। ଜୟ।